ଏନ୍ତା କାଣା ହେଲା ଯେ ଲିପ୍ସା ଦିପ୍ସା ମୋର୍ ମୁଡ୍ କେ ଖରାପ କରି ପକାଲେ? ଚାଲ, ଭିଡିଓ କେ କଣ୍ଟିନ୍ୟୁ କର, ଜାନବ। Welcome to my mini vlog. Let's go. ମୋର୍ ହଜବେଣ୍ଡ ମାଛ୍ ଆନିଥିଲେ ବୋଲେ ମୁଇଁ ଲାଗି ପଡ଼େନି ମାଛ୍ କାଟା ବଛା କରବାର୍। ଆଉ ଏନ୍ତା ମୁଇଁ ଧୁଇ ଧୁଆ ବି ଦେଇ ସାରନି ନା। ଆଉ ମୁଇଁ ଏନ୍ତେ ତାର୍ ନୁନ୍ ମସଲା ଦେଇକରି, ନୁନ୍, ହଲଦି, ମସଲା ଦେଇକରି ପୁରା ଟିକେ ହେଟା କରି କରି ମୁଇଁ ଦେନି ଭାଜି। ଆଉ ଏନ୍ତେ ମୁଇଁ ଫ୍ରାଏ ବି କରିଦେନି ନା, ଫ୍ରାଏ କରି ସାରଲା ଆଉ ଏବେ ହେଇଗଲା ଆମର ମାଛ ତରକାରୀ। ତମେ ମାନେ ଆର୍ କାଣା ଭିଡିଓ କେ ଭେକ୍ କରି ଦେଖିଛ, ତମେ ମାନେ ଆଏଁଖ ପକେଇ ଦେଇଥିବ ମୋର୍ ତୁନ୍ କେ ବୋଲିକରି। ମୋର୍ ହାଲତ ଦେଖ, ମୁଇଁ କେନ୍ତା ତୁନେ ଖାଉ। ଭାଏଲ୍ ଖେଇ ଖୁଆ ଦେଲେ ପେଟ୍ ଦୁଖାବା ବୋଲିକରି ମୁଇଁ ଇ ଲେବୁଲ୍ କେ ଆସିଗନି। ଆଉ ମୁଇଁ ଏନ୍ତେ ଖେଇ ପକାନି ବାଇଗନ୍ ଚିଟକା ନେ ପଖାଲ୍, ଆର୍ କାଁ କରବ? ଆଉ ଏନ୍ତେ ଚାଲ ସୁନମା ଆମର ପତିଦେବ କାଣା କହୁଛନ୍ ଯେ। କେନ୍ତା ଲାଗୁଛେ ହୋ? ପୁରା ମିଠା। ପୁରା ମିଠା ହେ। ଆଉ ଭିଡିଓ ଭଲ୍ ଲାଗଲା ବୋଲେ ଲାଇକ୍ ଟିକେ, ସେୟାର ଟିକେ କରିଦେବ।